ହୋ, ଶୁନୁଛ? ହେଁ? କଥାଟେ କହେମି। କାଁ କଥା କହେବୁ? ଗାଲି ନାଇଁ ଦେବ ବେଲେ କହେମି। ତୁଇ କାଣା ଭୁଲ ଭୁଲା କରିଛୁ ବଏଲେ ଯେ ତୋତେ ଗାଲି ଦେମି? କିଛି ଭୁଲ ନାଇଁ କରି ଗୋ, ଉଠ, ଉଠ, କହେମି, ଉଠ। କାଁ ହେଲା କହ। ସେ କାଁ ବୋଲୁଥିଲି ଗା, ଇ କାନ୍ଥି ପିଟା ଟିଭିଟେ ଆନଲେ ନାଇଁ ହେତା କାଏଁ ଗୋ? ଆଁ? କାନ୍ଥି ପିଟା ଟିଭିଟେ ଆନଲେ ନାଇଁ ହେତା କାଏଁ? କାନ୍ଥି ପିଟା ଟିଭି ଘିନବୁ? ହଁ। ତୋର ମୁହଁକେ ଲାଜ ନା କାଏଁ ରେ? କେନ୍ ମୁହେଁ ତୁଇ କଥା କହୁଛୁ? ପହେଲା ମୋରି ହାଲତ କେ ଦେଖ, ଆଉ ତୁଇ କାନ୍ଥି ପିଟା ଟିଭି କହେବୁ? କାଣା ହାଲତର କଥା କହେଲ ନ? ମୁଇଁ ଯେ ଗୋଡରେଜ ଟେ ବି ଘିନେ ବୋଲମି କହୁଥିଲି। ପହେଲା ଟିଭି, ତାରପରେ ଗୋଡରେଜ, ଆର୍ କାଁ କାଣା ଯେ ନା କାଁ ତୁଇ ଲିଷ୍ଟ କରିଦେ, ବୁଝଲୁ? ଆର୍ ଯା, ମତେ କାହାର ଘରେ ଗହନା କରିଦେବୁ, ଆର୍ ପଏସା ଆନବୁ ତ ତୋର ଯାଁ ଯାଣା ମନ ଲାଗବା ସବୁ ଘିନବୁ। ସତେ କେଁ? ତୁଇ କେନ୍ତା ମାଇଝିଟି ରେ? ହେଁ? ଲାଷ୍ଟକେ ନିଜର ଘଏତାକେ ବି ତୁଇ ଗହନା ପକେଇଦେବୁ, ହେଁ? ଇ ଟିଭି ଆନବୁ, ଇ ଗୋଡରେଜ ଆନବୁ ଯେ। ମୁଇଁ କହେଲି କେଁ ତମକୁ ଗହନା ପକାବାର କଥା? କହ ତ, ତୁମେ ତ ନିଜେ କହି ହଉଛ। ତମକୁ ଗହନା ନାଇଁ ପକାଏ ଗୋ, ମୋର୍ ପାଖେ ଏନ୍ତା ଆଇଡିଆଟେ ଅଛେ ଯେ କିନି ଅଟୋମେଟିକ ପଏସା ଆଏବା, ବୁଝଲ? ପଏସା ଅଟୋମେଟିକ ଆଏବା? ହଁ। ଯେ ଶୁନ୍ ତ। କାଣା? ତୁଇ ହଣ୍ଡା ହୁଡ଼ି ନାଇଁ ପାଇ ତ? ଛି ରେ, ହେ ହଣ୍ଡା କେନୁ ପାଇମି ଗୋ ମୁଇଁ ଯେ କହୁଛ? କି ଶୁନ୍ ତ। କାଣା? କି ଟଣେଇ ଟୁଣା ପୂଜା କରୁଛୁ ବୋଲେ କହିଦେ ଆଗତୁରୁ। ହଁ, ମୁଇଁ ଟଣେଇ ବେଲେ ତୁମେ ଗୁନିଆ। ତୁମେ ଯଦି ଏନ୍ତା କଥା କହେଲ ନା ବେଲେ ପଡ଼ା ଘରା ଲୁକେ ଶୁନଲେ କାଁ ବୋଲବେ? ହେଁ? ଦେଖ ତ ଜି ବୁଦ୍ଧି। ନାହେଲେ ପଏସା କେନ୍ତା କରି ଅଟୋମେଟିକ ଆଏବା କହନ? ହେନ୍ତା ଆଏବା ଗୋ, ମୁଇଁ ଆଇଡିଆଟେ ରଖିଛେ, ତା ବୋଲି ଟଣେଇ ହେମି କେଁ? ଯେନ୍ଟା କହେତୁ ତ ସିଧା ସିଧା କହେତୁ, ତୁଇ ଏନ୍ତା ବତରେ କହୁଛୁ ଯେନ୍ତା କି ତୁଇ କିନି ଗୁଟେ ATM machine ଆଉ। ହେନ୍ତା ATM machine ବାଗିର୍ ପଏସା ଆଏବା, ଲେକିନ୍ ଖାଲି ବୁଦ୍ଧି ଦରକାର, ବୁଝଲ? ଓ, ମାନେ ମୋର୍ ବୁଦ୍ଧି ନାଇନ, ତୋର୍ ବୁଦ୍ଧି ଅଛେ, କାଣା ଯେ କହ? କାଣା କହୁଥିଲି ଗା, ସେ ନୂଆ ଗ୍ରୁପ୍ ସାର୍ଟେ ପରେ ଆଉଛି, ବୁଝଲ? ଆରୁ 2-2 ଲାଖ ପରେ ଦେମି ବୋଲୁଛି। ଆଁ? ତୁଇ ଗ୍ରୁପର କଥା ଲାଗୁଛୁ ହେଟା? ହଁ। ଆର୍ ଅଟୋମେଟିକ ପଏସା ଆଏବା ବୋଲଛୁ। ଅରେ, ତୁଇ ପାଗଲି ପୁଗଲା ହେଲୁନ କେଁ? ତିନ୍ ତିନ୍ଟା ଗ୍ରୁପ କରିଛୁ ଯେ ତୁଇ ଛୁଟି ନୁହେଁ ସାରୁ, 2 ଦିନେ ଥରେ, 3 ଦିନେ ଥରେ ଗୁଟେ ଗୁଟେ ଗ୍ରୁପ ଆଉଛେ, ଆର୍ ଫେରି ତୁଇ ଗୁଟେ ଗ୍ରୁପ ଉଠାବୁ। ହଗୋ, ହେ ଗ୍ରୁପଟା ଉଠାଲେ କାନ ଯେ ସେଟାକେ କ୍ଲୋଜ କରି ପାରମା। ହେ ସବୁ ପଏସାକେ ସୁଝି ଦେମି, କାହିଁ ଚିନ୍ତା କରୁଛ ତୁମେ କହ ତ? ବେଲେ ଇ ଗ୍ରୁପ ଲୋନ୍ ଯେନ୍ ଆନବୁ, ଇଥି କାଣା ସୁଝବାର୍ କେ ନା ପଡ଼େ ଭାଏଲ୍? ସୁଝବାର୍ କେ ପଡ଼ବା, ମୁଇଁ କାଣା ନାଇଁ ବଇଲି ଭାଇ? ଆର୍ କେନ୍ତା ସିନେ ଲିଆ ଖାଇଲା ଲେଖିନ୍ କଥାଟେ କହି ଦଉଛୁ, ହେଁ? ତୁଇ ଖଟସୁ କି ମୁଇଁ ଖଟସି, ତୁଇ ସୁଝବୁ କି ମୁଇଁ ସୁଝମି? ତୁମେ ସୁଝବ। ବୁଆ ଗୋ, ଏକଦମ ପୁରା ଆକାଶେ ଉଡ଼ଲା ଲେଖେନ୍ ତୋତେ ଲାଗୁଥିବା ନି। ପହେଲା ତିନ୍ ତିନ୍ଟା ଗ୍ରୁପ କରିଛୁ, ଆରେ କମାନି କରି ନା ଗଲେ ମୁଇଁ ଗ୍ରୁପ ନାଇଁ ଛୁଟି ପାରବାର୍ ପରେ, ଆର୍ ଖାଲି ଗ୍ରୁପ ଉପରେ ଗ୍ରୁପ, ଗ୍ରୁପ ଉପରେ ଗ୍ରୁପ ଖାଲି କରି ମରବୁ। ହୋ, କେଡ଼େ ବଡ଼ ବଡ଼ କଥା କହୁଛ ନାଇଁ? ହେ ଯେନ୍ ଟିଭିଟା ଆନମି, ମୁଇଁ ଏକଲା ଦେଖମି କେଁ? ତୁମେ ନାଇଁ ଦେଖ, ହେଁ? ଆର୍ ହେ ଗୋଡରେଜଟା ଯେନ୍ ଆନମି, ହେଠି କପଡ଼ା ତ ଖାଲି ମୋରଟା ଥିବା, ଆର୍ ତୁମର ତ ଗୁଟେ କପଡ଼ା ନାଇଁ ଥାଏ। ଯେ ଶୁନ୍ ତ, ଇ ବୁଦ୍ଧି ମାନେ ତୋତେ କିଏ ଦଉଛେ ଟିକେ ମତେ ବତା ତ, ହେଁ? ନାଇଁ ଗୋ ବା, ମୁଇଁ ନାଇଁ କହେ, ତାହାକୁ ଫେର୍ ବାର କଥା କହେବ, କେ ପାରେ ବୁଆ ଝଗଡ଼ା ଲାଗି। ଓହୋ, ଜାନଲି ନ। ଇ କଥା ମାନେ କିଏ ତୋତେ ଶିଖେଇଛେ ଯେ ନା କାଁ ମୁଇଁ ଜାନଲି ନ। କିଏ କହିଥିବା କହ ତ? କିଏ କହିଥିବା? ହଁ। ଦୀପେଶ୍ୱର ମା, ପ୍ରତ୍ୟୁଷର ମା, ରମେଶ୍ୱର ମା, ଶାନ୍ତି ଦିଦି, ଚିଣ୍ଟୁର କନିଆ, ରୁନା ଦିଦି, କାଲୁର ମା, କଲିଆର ମା, ତାପରେ ଭୁସ୍କାର କନିଆ, ତାପରେ ଇ କାଣା ଆକାଶର ମା, ବିକାଶର ମା, ବବିତାର ମା, ସବିତାର ମା, ଟୁନାର ମା, ମୁନାର ମା, ଚୁନାର ମା, ଇମାନେ ଶିଖେଇଛନ୍ ତ। ସବୁ ତ ଜାନଲ ନ, ଆଉ କାଣା କହେମି? ହରେ, ତାକର୍ ବର୍ ମାନେ ଗୁଟେ ଭଲ୍ ଭଲ୍ କାମ୍ କରୁଛନ୍, ହେଲା, ସେମାନେ ଛୁଟି ପାରବେ। ମୁଇଁ ତ ବୁତି ହଲିଆ କଲେ ଯେ ସେ ପଏସା ଆଉଛେ, ମୁଇଁ କେନ୍ ଆଡୁ ପଏସାଟା ପାଇମି କହ ତ? ଯେ ଛୁଟୁଥିମି ଖାଲି ଗ୍ରୁପ। ହଗୋ, ହେ ପଏସା ଟିକେ ଆନମି ଯେ, କାଣା ତୁମର କାମ୍ ନାଇଁ ଯେ, ହେଁ? କି ମତେ ଶାଢ଼ୀ ପଟା ଘିନିଦେବ କି ସୁନା ରୂପା ଘିନିଦେବ ଯେ ଏତେ କଥା କହି ପକାଲନ? ଅରେ, କଥାଟା ଶାଢ଼ୀ ପଟା ସୁନା ରୂପା ନୁହେଁ। ପରବଲତକେ ପରସିଂହ ଆଉ ହଲଧରୁ ଯେ ନରସିଂହ, ଇନ୍ତା କଥା କରବୁ ତ? ହଗୋ, ତୁମର ଟେନସନକେ ମୁଇଁ ଦୂର କରୁଛେଁ, ବୁଝଲ ତ? ଯେନ୍ ତିନ୍ ତିନ୍ଟା ଗ୍ରୁପର ଟେନସନ ଅଛେ କି ନି, ଇ ଗୁଟେ ଗ୍ରୁପ ଆନିକରି ସୁଝି ଦେମା, ଆର୍ ଇଟା ତ ମାସିକିଆ ଗ୍ରୁପ, ଇଟା ସୁଝୁଥିବା ନ, କାଣା ହେଇଯିବା? ତୁଇ ନା କାଇଁ ସେ ବୋଝ ଉପରେ ନଲତା ବିଡ଼ା ଯେନ୍ ନା ବଲସନ୍ କାଁ, ତୁଇ ହେନ୍ତା କରୁଛୁ, ସୁଝି ଦେବୁ। ଛି ରେ ମା, ତମକୁ ଯେତେ ବୁଝାଲେ ତୁମେ ନାଇଁ ବୁଝ ଗୋ। ଚାଲ ସେ ଦୀପେଶ୍ୱର ମା, ସେ ପ୍ରତ୍ୟୁଷର ମା ନିକେ ନେଇକରି ଯିମି ଯେ ତମକୁ ଭଲସେ ବୁଝାବେ। ଓହୋ, ଦୀପେଶ୍ୱର ମା ଆର୍ ପ୍ରତ୍ୟୁଷର ମା, ଏମାନେ ସେକ୍ରେଟାରୀ ଆର୍ ପ୍ରେସିଡେଣ୍ଟ ହେଇଛନ୍। ହଁ। ଚାଲ୍ ତ ଚାଲ୍, କେନ୍ତା ଏମାନେ ସେକ୍ରେଟାରୀ ପ୍ରେସିଡେଣ୍ଟ ଟିକେ ଦେଖମି, ଚାଲ୍। ଚାଲ। ଚାଲ୍, କେନ୍ତା ବୁଝାବେ ଯେ, ଚାଲ୍। ହେ ଗୋ ନାନୀ, ଶୁନ ତ, ସେ ଗୋଲୁର ମା ଆସବେ କି ନାଇଁ? ଆମେ କେତେ ବେଲୁ ଆସିଲୁ ଜୁଗିଛେଁ ହେମାନକୁ। ସେ ଆସବେ କି ନାଇଁ? ଆମର କାଣା କାମ ଧନ୍ଦା ନାଇଁ ନ କେଁ? ହେଟା ବଢ଼େ ଲେଟ୍ରିଏଣ୍ଟ ରେ, ହେଟାକେ ନାଇଁ ଜାନି କେଁ? ମୁଇଁ ଯେ ଗ୍ରୁପ ସାର୍ ହେବେ ବୋଲି, ସବୁ ରନ୍ଧା ବଢ଼ା ସବୁ ସାରି କରି ବାହାର ଭିତର ହଉଛେଁ। ସେ ମେହେଜି ଯେ ଦେଖା ନାଇଁ। ଶୁନ ତ, ହେ ଦୁହି ବରକନିଆ ଲଢୁଥିବେ। ହେ ଗଲା ଥର ବି ହେ ଗ୍ରୁପ କଥା ଲାଗି ବୁଝେଇ ବୁଝେଇ ତାର୍ ବରକେ ଅଥା ହେଇଗଲୁ। ହଏ ଯେ ଜଲଦି ନାଇଁ ଆତେ କେଁ? ଆମେ କେନ୍ତା ଆମର୍ କାମ୍ ଧାମ୍ ଛାଡ଼ି କରି ପଲେଇ ଆଇଛୁଁ। ଏନ୍ତା ଗ୍ରୁପ ନାଇଁ କରବାର୍ କଥା। ମରଦ୍ କେ ଘାଏ ବୁଝ, ମାଇଝି କେ ଘାଏ ବୁଝ। ଚାର୍ ଲୁକ୍କୁ ହେବା ଧରି କରି କର୍ମା ବୋଲି କାଣା ଆମେ ଗ୍ରୁପଟା କରୁଛାଁ। ତିନ୍ ଲୁକେ ହେଲେ ନାଇଁ କରତା କେଁ? ହଏ। ଗଲା ଥର ତ ହେତାଟା ମୁଇଁ 500 ଭରି ଦେଇଥିଲି, ସର୍ଟ ହେଲା ବଏଲେ ଯେ। ନାଇଁ କହ, ଆସୁଛନ୍ ହାତେ। ଏ, ଶୁନ ତ ବହୁ। କାଁ ହେଲା? ହଗୋ ବହୁ, ଆମେ ତିନ୍ ତିନ୍ଟା ଗ୍ରୁପ୍ ସୁଝି ନୁହେଁ ସାରୁ, ଫେର୍ ଇତାକେ ଗୁଟେ ଗ୍ରୁପ୍ ଥି ଢୁକେଇ ଦେଲ ନ, ହେଁ? ତମର୍ କନିଆ ତମକେ ନେ ବୁଝେ କେଁ? 2-2 ଲାଖ୍ ପରେ ଦଉଛେ, ଆଉ ହେନ୍ତା କଥାକେ ହାତ ଛଡ଼ା କଲେ ହେବା କେଁ? 2-2 ଲାଖ୍ ଟଙ୍କା ଦେବା? କେନ୍ ଗ୍ରୁପ୍ ବାଲା ଦେସି ଗୋ? ହଗୋ ବହୁ, କେନ୍ ଗ୍ରୁପ୍ ବାଲା ଦେବା 2 ଲାଖ୍ ଟଙ୍କା? ନୂଆ ଗ୍ରୁପ୍ ବାଲାଟେ ଆଇଛେ, ମାନେ ସହର୍‌କେ। ହେ ଫାଲର୍ ସବୁ ଆଡ଼େ କରି ସାରି ଦେଲାନ, ଖାଲି ଇ ଗାଁଟା ବାକି ଅଛେ। ତୁମର୍ ମନ୍ ଅଛେ ବେଲେ କର, ନାହେଲେ ଆମେ ଅଲଗା କାହାକେ ଦେଖମୁ। କେନ୍ ଯେ ହେନ୍ତା କହୁଛୁ? ଯେ ଚାର୍ ଲୁକ୍‌କୁ ନେଇ କରି ଗ୍ରୁପଟା ହେସି, ତିନ୍ ଲୁକେ ହେସି କେଁ? ତାକର୍ ମନ୍ ନାଇଁ ଥିବା ବେଲେ କାଁ କରି କର୍ମା ଆମେ? ହଗୋ ବହୁ, ଆମେ ତୁମର୍ ଗ୍ରୁପ୍ ଫ୍ରୁପ୍ ନାଇଁ କରୁ, ଆମେ ପଲଉଛୁ। ଏ ଚାଲ୍ ଯିମା, ଚାଲ୍। ର, ର, ର। କାଣା ଗୁଟେ ନାଇଁ କରୁ, ହେଁ? ତୁମେ ନାଇଁ କଲେ ନାଇଁ କରବ, ଲେକିନ୍ ମୁଇଁ କର୍ମି, ବୁଝଲ? ଆରେ ଯେ ଶୁନ, ଇଥିର୍ ସୁବିଧା ତମେ ଜାନିଛ କି ନି? ସୋଝ ଆମେ ଇମାନକେ କହେଲୁ, ହେଁ? ଯଦି ମୁନୁଷ୍ ମରିଗଲା ବେଲେ ଯେନ୍ ଲୋନ୍‌ଟା ଅଛେ, ସବୁ ଛାଡ଼୍ ହେଇଯିବା, ଯେନ୍ 2 ଲାଖ୍ ଟଙ୍କା। ଆର୍ ଯେତେ ବୁଝେଇଥିବ, ସବୁ ରିଟର୍ନ ହେବା। ଦେଇ ହେଟା କହିଛନ୍ କି ନି ତମକେ? ତୁମେ ଏତ୍କି ସୁବିଧା ଟିକେ ହାତ ଛଡ଼ା କରିଦଉଛ, ଏନ୍ତା ସୁବିଧା ଆଉ କେନ ମିଲବା କେଁ? ଦେଖଲ ଗୋ, ତୁମେ ମରିଗଲେ ପରେ କି ନି, ହେ ସବୁ ପଇସା ଛାଡ଼୍ ହେଇଯିବା। ଆର୍ କେନ୍ତା ଗୁଟେ ନାଇଁ ଉଠେ, ନାଇଁ ଉଠେ ବୋଲୁଛ ହେତେ ବେଲୁନୁ। ଆଁ? ଇଟା ତୁଇ ମତେ ମାରବାର୍ ଲାଗି ଆନିଛୁ, ଆଁ? ମାରବାର୍ ଲାଗି ନାଇଁ ଆନି ଗୋ, ମରିଗଲେ ଛାଡ଼୍ ହେବା ବୋଲି କହୁଛେଁ ତମକୁ, ମାରବାର୍ ଲାଗି କେତେଲେ ତମକୁ ଆନଲି ମୁଇଁ? ହ୍ୟାଲୋ ମା, ତମର ଦୁହେଁଙ୍କର ଝଗଡ଼ା ସବୁବେଲେ ଚାଲିଥିବା କି କେନ୍ତା ହେବା? ଏ ଅଲଗା କାହାକେ ଦେଖମା କି ନାହେଲେ? ତୁମର କଥାବାର୍ତ୍ତା ସରଲାନ କି ନୁହେଁ ସରେ, ନାହେଲେ ସେ ଗାଁ ମୁଡ଼ାର ବୁଠିର ମାକେ ଡାକି ଆନମି। ନାଇଁ ଗୋ ନାନୀ, ନାଇଁ, ଆମେ କରମୁ, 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 ନାଇଁ ଡାକ। ଗ୍ରୁପ୍ ଲୋନ୍ ଆନବାର୍ କେ ତ ମଲମଲେଇ ଯାଉଛୁ ଏକଦମ। ବିଲକୁଲ ମୁଇଁ ନାଇଁ ସୁଝେଁ, ବୁଝଲୁ? ତୁଇ ସୁଝବୁ ସବୁ। ହଁ, ମୁଇଁ ସୁଝମି, ହେଲା, ତୁମେ କଲେ କଲେ ଥ। ଏ, ତମକେ ଯଦି ଏତେ ଡାଉଟ୍ ଲାଗୁଛେ ବେଲେ ଚାଲ ଆମର୍ ସାଙ୍ଗେ ମିଟିଂ ଥି ବସବ, ମା ମାନକର୍ ସାଙ୍ଗେ। ହେଲା, ଆରେ ସାର୍ ହେଲେ କଥାବାର୍ତ୍ତା ଲାଗବ। ଚାଲ, ଚାଲ। ଏତେ ଇନ ଚାଲ, ଚାଲ, ଚାଲ। ଝଗଡ଼ା ଲାଗୁଛନ୍, ଚାଲ। ହଇ ଗୋ ଗୋରୁପାଲା ବାବୁ, ହଇ ଗୋ ଗୋରୁପାଲା ବାବୁ। ରିକୁ ବାବୁ। ଆଜ୍ଞା। ଇଟା ସେ ଗାଁ ଏ? ଇଟା ସେ ଗାଁ ଆଜ୍ଞା। ତିନ୍ ଚାର୍ ଖଣ୍ଡ ଗାଁ ଦେଖିକି ଆସ୍ଲାନ। ହଁ। ଇ ଗାଁରେ ଯେତ୍କି ବି ହେବା, ତିନ୍ ଜଣିଆ ହଉ, ଚାର୍ ଜଣିଆ ହଉ, ପାଞ୍ଚ ଜଣିଆ ହଉ, 10 ଜଣକେ ଆମେ ଡାକୁ, ବୁଝଲ କି ନି? ସମସ୍ତଙ୍କୁ ଦେଇକିରି ଦେବାର ଅଛି। ଆଜ୍ଞା। ହେଁ? ଲୋନ୍ ଦେମା ହିଁ ଦେମା। ଆଉ ଚାଲ, ଦେଖ, କେନ୍ ଆଡ଼େ ଅଛନ୍, କାଣା କରୁଛନ୍। ହଇ ଗୋ ଗୋରୁପାଲା ବାବୁ, ହଇ ଗୋ ଗୋରୁପାଲା ବାବୁ। ନମସ୍କାର, ନମସ୍କାର। ଆଉ ମା ମାନେ ସମସ୍ତେ ଭଲ ଅଛ? ହଁ ସାର୍। ଆପଣ କେନ୍ତା ଅଛନ୍? ହଁ, ଠିକ୍, ଠିକ୍। ଏକ, ଦୁଇ, ତିନ୍, ଚାର୍, ପାଞ୍ଚ। ପାଞ୍ଚଟା ନ ମା ଆସ୍ଲ ଖାଲି? ନାଇଁ ଆଜ୍ଞା, ବାପା ଜଣେ ଯେ। କି ବା? ବାପା ଜଣେ ଅଛନ୍ ଫେର୍ ଇଟା? ବାପା କେନ୍ତା ଆସ୍ଲେ ଏଠାନ୍ କି? ନାଇଁ ଆଜ୍ଞା, ଇଟା ଆମର୍ ସେମାନେ ଆନ୍। ଇମାନେ ଲୋନ୍ ନାଇଁ ଆନୁ, ନାଇଁ ଆନୁ ବୋଲୁଥିଲେ କି ନି, ହେତିର୍ ଲାଗି ଜବରଦସ୍ତି ଇମାନଙ୍କୁ ଧରି ଆନିଛୁଁ। ହଁ, ବୁଝାମା ଗୋ ମା। ବାପା, ତୁମେ ବି ବୁଝ। ଲେନ୍ ଦେନ୍ ଫାଇନାନ୍ସ ପ୍ରାଇଭେଟ ଲିମିଟେଡ୍ ହଉଛେ ଆମର୍ ଇ ସାରା ଭାରତରେ ପୁରାପୁରି ବଢ଼ିଆ ସେ କାମ କରୁଛେ। ଇ ମାଇକ୍ରୋ ଫାଇନାନ୍ସରେ ବଲ ତ, ଇତାର ନାଁ ହଉଛେ ଲେନ୍ ଦେନ୍ ଫାଇନାନ୍ସ ପ୍ରାଇଭେଟ ଲିମିଟେଡ୍। ଇ ତୁମେ ଗ୍ରୁପ୍ ବାଲେ ବି ଲେନ୍ ଦେନ୍ କରସ ଆଜ୍ଞା? ହେ ଗୋ, ତୁମେ ଚୁପ୍ ରହି ନାଇଁ ପାର କାଁ କହ ତ? କେନ୍ତା ମୁରୁଖ ଲେଖେନ୍ କଥା ଲାଗ୍ସ? ହେ ଲେନ୍ ଦେନ୍ କି ନି, ହେଟା ଯେନ୍ କହୁଛନ୍, ହେଟା ତାକର୍ କମ୍ପାନୀର ନାଁ ଏ, ବୁଝଲ? କମ୍ପାନୀର ନାଁ? ହଁ। ଏନ୍ତା ଅଖଡ଼ିଆ ନାଁଟେ ଥିସି କେଁ ବୋ, ଲେନ୍ ଦେନ୍? ଚୁପଚାପ ବସ। ଆରେ ବାବୁ, ଲେନ୍ ଦେନ୍ ଫାଇନାନ୍ସ ପ୍ରାଇଭେଟ ଲିମିଟେଡ୍ ଆମର ବ୍ୟାଙ୍କର ନାଁ ଆଏ। ହେଁ? ଲେନ୍ ଦେନ୍ କରସୁଁ ହେନ୍ତା ନୁହେଁ। ଇ ଫାଇନାନ୍ସରେ ଗ୍ରୁପ୍ ମାନକୁ ସବକୁ ଲୋନ୍ ଦିଆ ହେସି। ଦେଖ ମା ମାନେ, ତମର ତ 2 ଲାଖ ଟଙ୍କା ମଞ୍ଜୁର ହେଇଯାଇଛେ, ଆଉ ଆମର କମ୍ପାନୀ ଆଡ଼ୁ ବି ଗୁଟେ ଅଫର୍ ଚାଲିଛେ ଏବେ। 2 ଲାଖ ଟଙ୍କାନୁ ଆଉ ବେଶୀ ବି ତମେ ମାନେ ନେଇ ପାରବ, ଯେ ଯେତେ ନେଇ ପାରବ। ଶୁନ ତ ଆଜ୍ଞା, ଇ ଯେନ୍ ହେତ୍କି ଯେନ୍ ପଏସା ଦେବ, ହେଟା ଫେରି କେତେ ସୁଝା ଲାଗ୍ବା? ହଁ ବାପା, ତମକୁ ମୁଇଁ ବିସ୍ତାର ଭାବେ ବୁଝେଇ ଦଉଛେ ସବୁ କଥା, ହେଁ? 2 ଲାଖ ଟଙ୍କା ଯଦି ତୁମେ ଲୋନ୍ ନେବ, ବୋଇଲେ 50,000 ଟଙ୍କା ସବସିଡି ଅଛେ, ମାତ୍ର 1.5 ଲକ୍ଷ ଟଙ୍କା ତମକୁ ସୁଝବାର୍କେ ପଡ଼ବା 5 ବରଷ ଭିତରେ। ଆର୍ ସେଟା ଫିର୍ କାଣା ଜାନିଛ କେଁ? 3% ସୁଧ, ବର୍ଷକ 3 ଟଙ୍କା ଲେଖା ସୁଧ ଟଙ୍କାଟା। କେତେ କମ୍ ହେ, କେତେ ସୁବିଧା ହେ, ବୁଝଲ? 3 ଲାଖ ଟଙ୍କା ଯଦି ନେବ, ବୋଇଲେ ହେତି 60,000 ସବସିଡି, 4 ଲାଖ ନେଲେ 70,000 ସବସିଡି, ମାନେ ଯେତେ ଅଧିକା ନେବ, ସେତେ ସବସିଡି ତମକୁ ମିଲବା, ସେତେ ଏତ୍କି ସମୟ ସୁବିଧା ପାଇ ପାରବ। ହେ ହୋ ଆଜ୍ଞା, ତୁମେ କାଣା ଜାନିଛ? ହେଁ? ଆମେ ତିନ୍ ତିନ୍ଟା ଗ୍ରୁପ୍ କରିଛୁଁ ପରେ, କିଏ 40,000 ନୁ 50,000 ନାଇଁ ଦେବାର୍, ଆର୍ ତୁମେ ପୁରା 3 ଲାଖ, 4 ଲାଖ, 5 ଲାଖ ଲୋନ୍ ଦେଇଦେବ, ଫେରି ସେଟା 3-3% ସୁଦ୍ ଥି, ହେଁ? ତୁମେ ଚୁପଚାପ ରହନ ଗୋ, କଲେ କଲେ ପଶି ନାଇଁ ପାର କେଁ? କେଚେର କେଚେର ହଉଛନ୍ ସେତେବେଲୁ। ମୁଇଁ କାଣା କେଚେର କେଚେର ହେଲି? ଆରେ କେନ୍ତା କଥା କହୁଛନ୍, ଶୁନ୍ ପହେଲା। ଚୁପ୍ ରହ। ହଏ ଗୋ ବାବୁ, ତମେ ଟିକେ ଚୁପଚାପ ବସଲେ ନି ହେତା? ତମର ଲାଗି ଆମକେ ବି ନି ମିଲେ। ହେମାନେ ଗୁଟେ ପଲାବେ ଆଉ ଇମାନେ ବି ରାଗ ହେଇକରି ପଲାବେ। ହଏ ବାପା, ଆମେ କାଣା ତମକୁ ଠକୁଆ ବାଗି ଦିଶୁଛୁ କେଁ? ହେଁ? ଇଟା 2024 ଇଲେକ୍ସନ ଆସୁଛେ, ଜାନୁଛ ତୁମେ? ସରକାର ମାଇକ୍ରୋ ଫାଇନାନ୍ସ ବାଲାକୁ ଗୁଟେ ସୁବିଧା ଦେଇଛେ ଯେ ଯେତେ ପାର ଦିଅ ଲୋକମାନକୁ, ହେଁ? ଆର୍ ଲୋକମାନେ ତାର ସୁଯୋଗ ଉଠାଉନ୍। 2 ଲାଖ ଜାଗେ 3 ଲାଖ, 4 ଲାଖ ଆର୍ ସବସିଡି ମାନେ ଦେଇକରି ଯେନ୍ତା କରି କର। ଦେଖ, ତୁମେ ଯଦି ଭାଇ ନାଇଁ କରୁଛ, ବାବୁ ବୁଝଲ, ତୁମେ ଯଦି ନାଇଁ କରୁଛ, ଦେଖ, ହେ ବଲାରଙ୍ଗା, ହେଁ, ଭେଜିଟିକରା, ଆମେ ହେ କିରିତପୁର ସବୁଆଡ଼େ କରିସାରିଲୁନ। ତୁମେ ପଚରାଇ କରି ବୁଝ, ଯଦି ତୁମର ଇନୁ ନାଇଁ କରା ବୋଲୁଛ, ବୋଇଲେ ଆମେ ଗୁଡ଼ା ଖାପମା ଆଉ, ନାଇଁ କେଁ? ନାଇଁ, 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 ଆଜ୍ଞା, ଆମେ ନାଇଁ ଖାପମୁ, ଆମେ ନେମୁ। ଇମାନକେ ଟିକେ ଭଲସେ ବୁଝେଇ ଦଉନ୍, ସ୍କିମଟା କାଣା ଯେ, ତାପରେ ହେମାନେ ବୁଝଲେ ନେବେ ନ। ଇ ଦୁହି ପରାନୀର୍ ଲାଗି ଆମର୍ ଗ୍ରୁପ୍ ଲୋନ୍ ବି ନାଇଁ ହୁଏ। ଇମାନେ ଘରେ ବି ଯେନ୍ତା ଝଗଡ଼ା ଲାଗୁଛନ୍, ଆଉ ଇନ ବି ହେନ୍ତା ଝଗଡ଼ା ଲାଗୁଛନ୍। ଆରେ, ହେତ୍କି ବଡ଼୍ ସୁବିଧାଟେ ଆସିଛେ, ଫିର୍ ଚାନ୍ସ ଛାଡ଼ବାର୍ କେନ୍ତା ଚାହୁଁଛ ଯେ କି ଜାନେ? ଠିକ୍ ସେ ବୁଝ ଆଉ ଏଟା ଲୋନ୍ ରଖ ବେଲେ ଭଲ୍ ହେବା ତୁମର୍ ଲାଗି, ବୁଝଲ? ଦେଖ ମା ମାନେ, ତୁମେ ମାନେ କହୁଛ ବେଲେ ଫେର୍ ମୁଇଁ ଖୁଲୁଛେଁ ଏଟା, ନାହେଲେ ଆମର୍ ବି ମନ୍ ଫାଟିଗଲା ନା ବାବୁ। ହେଁ? ଆମେ ଲୋନ୍ ଦେବାର୍ ଲାଗି ଏନ୍ତା ଯଚେଇ ଯଚେଇ ନାଇଁ ବୁଲୁ, ଅଲଗା ଗାଁ ଆଡ଼େ ଆମକୁ ଟାକିକରି ଅଛନ୍ କରବାର୍ ଲାଗି। ବାବୁ, ବାପା, ତୁମେ ବୁଝଲ କେଁ? କର୍ମା କି ନାଇଁ କରୁଁ କହ। ନାଇଁ ଆଜ୍ଞା, ମତେ ପସନ୍ଦ ନାଇଁ ଲାଗଲା ତୁମର କଥାବାର୍ତ୍ତା, ବୁଝଲ? ନାଇଁ ନୁ ଆମେ ଲୋନ୍। ଏଗୋ, ତୁମେ ଚୁପଚାପ ବସ, ହେତେ ବେଲୁ କହୁଛେଁ। ଇ ପାଞ୍ଚ ଲୋକେ କାଁ ଯେ ସବୁବେଳେ ହିନିସ୍ତା କରୁଛ କହ ତ, ଇ ମାଇଝି ମାନେ କାଁ ବୋଲବେ? ଓହୋ, ଇଟା ହିନିସ୍ତା କରିଦଉଛେଁ? ହଁ। ବେଲେ ଆନ୍ ଲୋନ୍ ଆନ୍ ତୁଇ। ଆର୍ ସୁଝଲା ଟାଇମ୍ ଥି ନା କାଁ, ଇ ତୋର ଗ୍ରୁପ୍ ପ୍ରେସିଡେଣ୍ଟ ସେକ୍ରେଟାରୀ ମାନେ ସୁଝବେ, ବୁଝଲୁ? ବେଲେ ତୁମର ନେବାରଟା ଫାଇନାଲ? ହଁ। ଫାଇନାଲ ତ ବାବୁ? ରିକୁ ବାବୁ, ସମସ୍ତଙ୍କର ନାଁ ଗୁଟେ ଗୁଟେ ଲେଖ, କିଏ କେତେ ଲେଖା ନେବା ଯେ, ନାଁ ଲେଖିକରି ତାଙ୍କର କେତେ କେତେ ଆମାଉଣ୍ଟ ନେବେ, ସାଇଡ୍ରେ ଲେଖ। ଯେ ଦୁଇ ନୁ ଅଧକା ଯେତେ ନେଲେ ହେବା କେଁ? ହଁ, ଦୁଇ ନୁ ଯେତେ ନେଇ ପାରବେ। ହଁ, ବେଲେ ମୋଟେ 3 ଲାଖ ତକ୍ ଲେଖି ଦଉନ୍ ଆଜ୍ଞା। କେତେ ବରଷ ସୁଝବାର ପଡ଼ବା କି? ଇଟା 5 ବରଷ ଯାକ ସୁଝବେ। ହଁ, ଠିକ୍ ଅଛେ ଆଜ୍ଞା, 3 ଲାଖ ଲେଖି। ନାଁଟା ପଚେଇ ଦଉନ୍। ନାଁଟା କାଏଁ ନା କି? ଲେଖୁନ୍ ସାର୍, ପରିଣୀତା। ଆଉ ତମେ ମା କେତେ ନେବ? ମୋର୍ ନାଁ ଦୀପିକା ଆଜ୍ଞା, ଆଉ ମୋର୍ ବି 3 ଲାଖ କରିଦଉନ୍। ଆଉ ତମେ ଯେ ଗୋ ମା କେତେ ନେବ? ଆଜ୍ଞା, ମୋର୍ ନାଁ ରୋଜାଲିନ୍ ବେହେରା, ଆଉ ମୋର୍ଟା ବେଶୀ ନାଇଁ, 3 ଲାଖ ହିଁ କରିଦଉନ୍। ହଁ, ମା ମାନଙ୍କରଟା ସରିଗଲା। ହଁ, ବାପା ଆର୍ ମା, ତୁମରଟା କେତେ ଲେଖା? ଆମରଟା କିନି, ଲାଖେ କର, ଆମେ ଲାଖେ ନେମୁ। ତୁମର ମୁହେଁ ଲାଜ ନାଇଁ ଲାଗବାର୍ ହୋ, ହେଁ? ଇମାନେ 3-3 ଲାଖ ନଉଛନ୍, ତୁମେ ଲାଖେ ବୋଲୁଛ? ସୁଝଲା ବେଲେ ଘିରଘିଟି ଜାମ୍ ହେଇଯିବା କହିଦଉଛେଁ। ଦରକାର ନାଇଁ, ମତେ 3 ଲାଖ ଦରକାର ତ 3 ଲାଖ ଦରକାର। ଓହୋ, ତାହେଲେ ବାପା ଆର୍ ମାର 3 ଲାଖ। ଲେଖି ପକ, ହେଁ, 3 ଲାଖ ସେଟା। ମା ମାନେ, ତମର ଲୋନ୍ କମ୍ପ୍ୟୁଟରରେ ଚଢ଼ିଗଲାନ, ଖାଲି ଗୁଟେ କଣ୍ଡିସନ ଅଛେ, ସେଟା ସାର୍ ବତେଇ ଦେବେ ସେଟା। ତମର ତ ସବୁ ଏଣ୍ଟ୍ରି ହେଇଗଲା, ଆର୍ କାଏଲ୍ ବେଲୁଡ଼ା ସୁଦ୍ଧା ତୁମର ପାସବହିକେ ପଇସା ଆସିଯାବା। ହେଲେ ଇତି ଗୁଟେ କଣ୍ଡିସନ ଅଛେ, ସେ କଣ୍ଡିସନଟା ହେଲା ଇନ୍ସୁରାନ୍ସ ହେବା ତୁମର। ବାଇ ଚାନ୍ସ କିଏ ମରିଗଲେ ଏଟା ଟଙ୍କା ଫ୍ରି ଅଛେ, ଜାନିଛ? ବୁଝିଛ ସବୁ? ଆରେ ତମକୁ ମାନକୁ ସବୁ 5000 ଟଙ୍କା ଲେଖା ଦେବାର୍କେ ପଡ଼ବା ଆଜନି। ଆର୍ ତୁମର ଇନ୍ସୁରାନ୍ସଟା ଯେନ୍ ହେବା, ମରି ହଜି ଗଲେ ଯେନ୍ ଫ୍ରି ହେଇଯିବା ଏଥିରଟା, ଆର୍ GST, ଇଟା ମିଶିକରି 5000 ଟଙ୍କା ତୁମେ ବର୍ତ୍ତମାନ ଦେଇଦେଲେ, କାଏଲ୍ ବେଲୁଡ଼ାକେ ତୁମର ପାସବହିତୁ ତୁମେ ପଇସା ବାହାର କରି ପାରବ। ଆଚ୍ଛା କଥା କହେସ ହୋ ଆଜ୍ଞା, ତୁମେ ଆଏଲ କି ଷ୍ଟାର୍ଟିଂ ନୁ କହିଦିତ କିନି 5-5 ହଜାର ଟଙ୍କା ଲାଗୁଛେ ବୋଲି, ହେଁ? ପହେଲା ଇଟା କାଁ କାଣା କରିଦେଲ ନ ତୁମର କମ୍ପ୍ୟୁଟର ଥି, ଆରେ ଆଜି 5-5 ହଜାର ଟଙ୍କା ମାଗି ବସୁଛ, ଆମେ ନାଇଁ ଦଉଁ ପଇସା। ଏ ବୁଆ, ଇମାନେ ଫେର୍ ସେ କଥାକେ ଘିଚିଲେ ନ, କାଏଲ୍ ବେଲବୁଡ଼ା ତକ୍ ତ ପଇସା ପଡ଼ିଯିବା ବୋଲଛ, ହେଁ? ତମର ଲାଗି ଆମକେ ନି ମିଲେ, ଦେଖ ତ ଇଟା, ହେଁ? ଫେର୍ କଥାକେ ଘିଚୁଛ ଯେ। ଏ ବୁଆ, 3-3 ଲାଖ ତୁମେ ଲୋନ୍ ନେଇ ପାରବ, ଆଉ 5000 ଦେବାର୍କେ ତୁମେ କଧରୁଛ? 70,000 ପରେ ସବସିଡି ଅଛେ, ଛାଡ଼ ଅଛେ, ଆଉ ତୁମେ 5000 ଟଙ୍କାଟେ ଦେଇ ନାଇଁ ପାରବା? ଦେଖୁଛ, ଇ ମାଇଝି ମାନେ ଦେଇ ପାରବେ, ତୁମେ ଦେଇ ନାଇଁ ପାର, ହେଁ? କେତେ ବଡ଼ ବଡ଼ କଥା କହୁଛ ଯେ। ଆରେ, ଇ ମାନେ ଠକୁଛନ୍ ଲେଖେନ୍ ମତେ ଲାଗୁଛେ, ବୁଝଲୁ? ତୁମେ ଯେତେ ପୁରା ଅନ୍ତର୍ଯ୍ୟାମୀ ଆଉ ନାଇଁ। ବୁଆ, ଇ ଚାରିଆଡ଼ର ଲୋକ୍ ସବ୍ ନେଇ ସାରଲେ ନ ପଇସା, ଖାଇ ସାରଲେ ନ, ଆର୍ ତମକେ ଖାଲି ଇମାନେ ଠକି ଦଉଛନ୍। ହେଁ? ଆମେ ବି ତ ନଉଛୁ, ଆମେ ବି ତ 5-5 ହଜାର ଦେମୁ, ଆର୍ 3 ଲାଖ ନେମୁ ଯେ କେନ୍ତା? 5000 ଦେବାର୍ ଥି କାଣା ଅଛି? ଦେଖ ମା ମାନେ, ବାପା ମାନେ, ତମର ଲୋନ୍ ତ ପୁରା ସାଙ୍କସନ୍ ହେଇଯାଇଛେ। ଜଲଦି ଜଲଦି ଯାଇକରି ଘରୁ ପଇସା ଆନିକରି ଆସ, 5-5 ହଜାର ଟଙ୍କା। ତାପରେ ମୁଇଁ ଇଟା ତ ଫାଇନାଲ୍ କରିଦେଇଛେଁ। ଯଦି ତୁମେ ନାଇଁ ଆନବ, ବେଲେ ମୁଇଁ ଆନି ଗୁଟେ ଏଣ୍ଟ୍ରି ମାରିଦେମି, ବେଲେ ନାଇଁ କେଁ ସବୁ ତୁମର ଲୋନ୍ କ୍ୟାନସେଲ୍ ହେଇଯିବା, ଆମେ ଅଲଗା କା'କେ ଯିମା ନା। ହଉ, ଠିକ୍ ଅଛି। ହଉ, ଠିକ୍ ଅଛି ଆଜ୍ଞା। ଆମେ ଘରୁ ପଇସା ନେଇ ଆସୁ। ହଏ ଗୋ ଗୁରୁପଲା ବାବୁ। ଚୋର୍, ଚୋର୍, ଚୋର୍। ହଏ ଗୋ ଗୁରୁପଲା ବାବୁ। ମୋର୍ ଲୁଙ୍ଗି ଚିରି ହେଇଗଲାନ, ମୁଇଁ କେଭେ ଲୁଙ୍ଗି ସାରି ଘିନି ନାଇଁ ପାରଲି, ସୋ ସୋ ଯାଉଛେଁ। ଛି ରେ ମା, ଦିଅ ପଇସା ଜଲଦି। ଆରେ ଆଜ୍ଞା, ଧର। ତାକୁ ଦିଅ, ତାକୁ ଦିଅ। ଦିଅ, ମା ମାନେ ଦିଅ। ହଁ, ଠିକ୍ ସେ ଗଣିକି ରଖ। ଠିକ୍ ସେ ଗଣିକି ରଖ। 1000 ଟଙ୍କା। ଇଟା ବଡ଼ା ଦୁଃଖର ପଇସା ଆଜ୍ଞା, ଆମର୍ ଲୋନ୍ ହେବା ତ? ଦୁଃଖର ପଇସା ମୁଇଁ ଜାନୁଛେଁ, ଆଜି ଦୁଃଖ କରୁଥିଲେ ନା କାଲି ସୁଖ ମିଲବା। ତୁମର ପଇସା ହେଇଗଲେ ବୋଲି ଜାନ। ଅଧା ବାଟ ପଲେଇ ଆସଲାନ। ଆର୍ 8-10 ଘଣ୍ଟା ପରେ ତୁମର ଖାତାକେ ପୁରା ଫାଇନାଲ। ବାପା, ହଁ। ଇ କାର୍ଡ ଧର, ଗୁଟେ ଗୁଟେ ସମକୁ ଦେଇ ଦିଅ। ସକାଲ ପାଇଲେ ଇ କାର୍ଡ ଯେନ୍ ନମ୍ବର ଲେଖା ହେଇଛେ, ଆମକୁ ସକାଲେ ଟିକେ ରିଙ୍ଗ କରିଦେବ। ଠିକ୍ ଅଛି। ଆଗରେ ତୁମେ କନଫର୍ମ ହେଇଯିବାର କଥା ନା? ହଁ। ହେଁ? ପାଞ୍ଚ ଜଣ ନା? ଏକ, ଦୁଇ, ତିନି, ଚାରି, ପାଞ୍ଚ। ଇ କାର୍ଡ ନମ୍ବର ଅଛେ। କାଲେ ରିଙ୍ଗ କରୁଥିବ ସକାଲ ପାଇଲା କି? ହଁ, ହଁ। ଠିକ୍ ଅଛେ ଆଜ୍ଞା। ନମସ୍କାର। ହଁ ଆଜ୍ଞା, ନମସ୍କାର। ଓକେ, ଓକେ, ଓକେ। ଯାଉ, ଚାଲ। ଖୁସ୍ ରହ, ଖୁସ୍ ରହ। ହଇ ଗୋ ଗୁରୁପାଲା ବାବୁ। ଆପଣଙ୍କ ଦ୍ୱାରା ଡାଏଲ କରାଯାଇଥିବା ନମ୍ବର ମହଜୁଦ ନାହିଁ। The dialed number does not exist. Please check the number you have dialed. ଏ ମିଲି, କାହେଁ ଗଲୁ? ଜଲଦି ଆ। କାଁ ହେଲା ଗୋ? ଯେନ୍ ସେ ଗ୍ରୁପ ବାଲା ଯେନ୍ ନମ୍ବର ଦେଇଥିଲା, ନାଇଁ ଲାଗବାର୍ ରେ। ହେ ଗୋ, ଭଲ୍ ସେ ଲଗେଇ କରି ଦେଖ। ଭଲ୍ ସେ ଲଗଉଛେଁ ରେ। ଇ ନମ୍ବର ବୈଧ ନୁହେଁ ବୋଲୁଛେ। ଇ ବୁଆ, କେନ୍ତା କର୍ମା ଆମେ ଇଟା? ମୁଇଁ ତ ତତେ କହୁଥିଲି ରେ, ହେ ଠକୁଆଟା, ଠକୁଆଟା, ମୋର୍ କଥା ତ ବିଶ୍ୱାସ ନାଇଁ କଲୁ, ଇହାଚିନି ମୋର୍। ହଁ, ମୁଇଁ ବି ପରେ ଫୋନ୍ କରୁଛେଁ, ନାଇଁ ଲାଗବାର୍ ହେମାନଙ୍କର୍ ନମ୍ବର। ମୁଇଁ ବି କଲିନ, ନାଇଁ ଲାଗବାର୍। ମୁଇଁ ବି ପରେ କରୁଛେଁ, ନି ଲାଗବାର୍ ଫୋନ୍ଟା। ଆଁ? ନି ଲାଗବାର୍ ଫୋନ୍। ଦେଖଲ, ମୋର୍ କଥା ମାନଲ କିଏ କିଏ, ଏଁ? ମୁଇଁ କହୁଥିଲି କି ନି ବେଲ୍ ସୁରୁ ସମକୁ। ଆରେ ହେନ୍ତା କିଏ 3 ଲାଖ 4 ଲାଖ ଦେଇଦେବା କେଁ, ଏଁ? ଫେରି 5-5 ହଜାର ଟଙ୍କା ନେକେ ଦେଇଦେଲ। ଚଲା, ମୁଇଁ ଲୁଙ୍ଗି ଖଣ୍ଡେ କେଭେ ନାଇଁ ଘିନି ପାରଲି ପରେ, ଆର୍ ମୁଇଁ ଦେଇ ଦେଇଛେଁ 5000 ଟଙ୍କା। ଗୁଟେ କଥା ଶୁନି ତ, ତୁନ୍ ନା ହେଲେ ପଖାଲ ଭାତେ ଖାଇଦେବ ପଛକେ ଗୁଢ଼ା ନୁନ୍, ଲେକିନ୍ କେଭେ ନା କରବ ଗ୍ରୁପ ଲୋନ୍।